ଆଜି ମୁଇଁ ଆପଣମାନଙ୍କୁ ଭଗବାନ ଶନିଦେବଙ୍କର ଗୋଟେ କାହାଣୀ ଶୁଣାମି, ଯେନ୍ତି ଭଗବାନ ଶିବକେ ବି ଆପଣମାନେ ଦର୍ଶନ କରିପାରିବେ। ନାରାୟଣ ନାରାୟଣ କହି କହି ନାରଦ ଭଗବାନ ଶିବଙ୍କର ପାସ୍କେ ଗଲେ ଆଉ କହିଲେ, ଶନିଦେବ ଆପଣଙ୍କର ଆଡ଼କେ ଆସୁଛନ୍ ଆପଣଙ୍କର ଉପରେ ଦୃଷ୍ଟି ପକାବାର ଲାଗି। ଭଗବାନ ଶିବ କହିଲେ, ଶନି ମୋର ଉପରେ ଦୃଷ୍ଟି ପକାବେ? ମୁଇଁ ଏନ୍ତା ଜାଗାନ ଲୁକିଦେମି ଯେ ଶନିକି କେବେ ନି ମିଳେ। ପୁରା 7.5 ବରଷ ଭଗବାନ ଶିବ ଗଲେ ଆଉ ଗଙ୍ଗା ନଦୀ ଭିତରେ ରହିଗଲେ। 7.5 ବରଷ ପରେ ଭଗବାନ ଶିବ ଗଙ୍ଗାନୁ ବାହାରିଲେ ଆଉ ଭଗବାନ ଶନି ନିକେ ଗଲେ ଆର୍ କହିଲେ, ମୁଁ ଏନ୍ତା ଜାଗାରେ ଯାଇକରି ଲୁକିନି ଯେ ତୁମେ ମୋତେ ନୁରି ବି ନି ପାରିଲ। ଶନିଦେବ ହସଲେ ଆଉ ହାତ ଯୋଡ଼ିକରି କହିଲେ, ହେ ପ୍ରଭୁ, ଆପଣ ଏତେ ଥଣ୍ଡାରେ 7.5 ବରଷ ତକ୍ ଶ୍ୱାସ ବନ୍ଦ କରି କରି ଯେନ୍ ପ୍ୟାନ୍ ଭିତରେ ବସିଥିଲେ, ସେଟା ଥିଲା ମୋର 7.5 ବରଷର ଆପଣଙ୍କର ଉପରେ। ତ ଏଇଟା ଗୋଟେ କାହାଣୀ ଏ, ଯେମିତି ଆପଣମାନେ ବୁଝିପାରିଲେ ଯେ ଶନିଦେବର ଦୃଷ୍ଟିରୁ ଦେବତାମାନେ ବି ବଞ୍ଚି ନାଇଁ ପାରନ୍। ସବୁ ଦେବତାକେ ଗୋଟେ ଗୋଟେ ଶକ୍ତି ଦିଆଯାଇଛି ଆଉ ଯାହାର ପାଶେ ଯେନ୍ ଶକ୍ତି ଅଛେ, ସେ ଶକ୍ତିରେ ସେ ମହାନ ଏ। ସେଥିରେ ଆମେ ସମ୍ମାନ କରବାର ଉଚିତ।